Hi, hello guys, welcome back to my new Sambalpuri vlog. ତ ଫାଇନାଲି ଆଜିକା ଆମର ଯେନ୍ଟା କି ସପ୍ଲାଇ ପାଏନ୍ ଆଉ ବହୁତ କାମ କରଲେନ ବୋଲ ତ, ଆଉ ପୁରା ଭାଗେ ହେଇସାରଲାନ କମ୍ପ୍ଲିଟ୍। ଆଉ ମୁଇଁ ତମକୁ ଦେଖଉଛେ, ଆମ ବଣ୍ଟି ସାଙ୍ଗେ ଯାଉଛୁ ଆଉ ଆମର ଯେନ୍ଟା କୁନା ପିଲା। ତ ଠିକ୍ ଅଛେ, ଯାଉଁ ଜଲ୍ଦି ଦେଖାମି କେନ୍ତା କେନ୍ତା ଆକ୍ଚୁଆଲି କରୁଛନ୍। ଯାର୍ ଯେନ୍ତା ପଥର ମାନେ ବି ଗଦେଇଛନ୍, ପଥର ମାନେ ବି ଅଧା ଲୋକ୍ ପିଟୁଛନ୍ ଯେନ୍ଟା କି, ତ ସେଦିନ ଦେବାର୍ ଲାଗି ଖାସ୍ କରି। ତ ଯାଉଁ ଜଲ୍ଦି କରି ଯାଉଁ, ସେନକେ ଦେଖମା ଆରୁ ହେନ କାମ କେନ୍ତା କେନ୍ତା କରୁଛନ୍ ଦେଖଉଛେଁ ତମକୁ। ହଁ, ଦେଖ ଏଇଟା ପକୱାନ। ହ୍ୟାଲୋ ଗାଇସ୍, ଦେଖ ଇଆ ପଥର ପଠଉଛନ୍ ଆଜି। ଆଉ ଟ୍ରାକ୍ଟର ଇଟା ପକୱାନ ନଉଛେ। ଆଜୁ ବନ୍ଦି ବାସ, ହଁ। ବାସ୍କି ଟିକେ ଆଜୁ ବନ୍ଦି। ଆଜୁ, ଆଜୁ। ହେଁ? ଲାଲୁ। ଲାଲୁ ବୋଲେ କାମ ନା ରେ। ଯିମା ସେ ସେଙ୍ଗେ ଟିକେ। ହଏ। ଯୋଉ, ଯୋଉ। ତଲକେ ଟିକେ ଯୋଉ। ୟା, ବାସ୍, ତ ଦେଖି ପାରୁଥିବ, ଏଇଟା ଆଜି ପଥର ପଠଉଛନ୍। ହଁ, ଏଇଟା ଯୋଉ ଦେଖି। କିଏ ଜାଣିଛି? ତ ଗାଇସ୍, ଦେଖିପାରୁଥିବ ତମେ, ଆମର୍ ଗାଁର କାମ୍ ଇଟା କରୁଛନ୍, ଯେନ୍ଟା କି ସପ୍ଲାଇ ପାଏନ୍ ଲାଗି। ତ ବହୁତ ତାର୍ ମାନେ ତଲୁ ଆନି ସାରଲେନ ଦେଖ, ଆଉ ବହୁତ ଆଗ୍କେ ବି ନେବେ ତାର୍। ତ 45 ଫୁଟ ଆକ୍ଚୁଆଲି ଇଟା ଉପରକେ ହେବା ତ, ଆଉ କିଛି ତ ଏନ୍ତା କାମ୍ ନି ହେବା ତାର୍ ବଲ ତ ବେଶୀ। ଭିଡ଼ିଓ କରାଯାଉଛି। ତ ଆଉ ଲାଗ୍ବା ତାର୍ ବନେ ଦିନ ଯାଏ ପଥରକେ ସେଟିଂ କରିକରି ତାର୍ ବିମ୍ ଉଠେଇ କରି ଆଉ ଯେନ୍ଟା କି ସେ ଆମର୍ କଲମ୍ ପକେଇ କରି ତାର୍ ମାନେ ସବୁ ସେଟିଂ କରି ଆନୁଛନ୍ ଉପରକେ। ତ ଲେଟ୍ ଲାଗ୍ବା ତାହେଲେ ବଲ ତ, ତ ଜଲ୍ଦି ତ ନି ହୁଏ ତାର୍। ଆଉ ବଢ଼ିଆ କରିଛନ୍। ତ ଯେନ୍ଟା କି ଆମର୍ ପାଏନ୍ ସପ୍ଲାଇ ହେବା ଆମର୍ ଗାଁକେ, ତ ସେଟା ବି ତ ଦେଖବ, କେନ୍ତା ବନେଇଛନ୍, ମୁଇଁ ତମକୁ ଦେଖଉଛେଁ, ଦେଖବ। ସେଟା ବି ବହୁତ ଆଗ୍କେ ନେଲେନ ବଲ ତ, ଆଉ ବହୁତ ବଢ଼ିଆ ବନେଇଛନ୍ ସେଟା ବି। ଆଉ ମୁଇଁ ଦେଖଉଛେଁ ତମକୁ, ସେନକେ ଯାଇକରି କେନ୍ତା କେନ୍ତା ବନଉଛନ୍ ଯେ। ଆଉ ହେଟା ଦେଖିପାରୁଥିବ, ହେଟା ବନଉଛନ୍ ଯେନ୍ଟା କି ପାଏନ୍ ହେନକେ ଯାଇକରି ରହେବା, ତାର୍ ମାନେ ଆମର୍ ଗାଁକେ ସପ୍ଲାଇ ହେବା। ଆଉ ପଥର ମାନେ ଦେଖୁଥିବ, ଏଟା କେଡ଼େ କେଡ଼େ ପଥର ମାନେ ଖାଲି କିନି ତଲେ ଥିଲା। ଆଉ ଫଟେଇ କରି ବି କିନି ଦେଖ ରହିଯାଇଛେ। ତ ଏଇଟା ଆମର ଯେନ୍ଟା ଚେନ୍ ଗାଡ଼ିରେ ଆକ୍ଚୁଆଲି ଏଇଟା ତ କାଢ଼ିଛନ୍। ଆଉ ଦେଖ, କାମ ପୁରା ଜୋରସୋର ଚାଲିଛେ ନ, କଣ୍ଟିନ୍ୟୁ କାମ କରୁଛନ୍। ତ ଆକ୍ଚୁଆଲି ଆଉ ମାସେ ଭିତରେ କିନି ଆକ୍ଚୁଆଲି କମ୍ପ୍ଲିଟ୍ ହେଇଯିବା। ମତେ ତ ହେନ୍ତା ଲାଗୁଛେ ବଲ ତ, କାମ ତ ଆକ୍ଚୁଆଲି ବନ୍ଦ ନି କରବା କିନି, ହେଥିର୍ ଲାଗି ମାସେ ଭିତରେ କିନି କଣ୍ଟିନ୍ୟୁ ତାର୍ ମାନେ କଲେ ସରିଯିବା। ଆଉ ଏଟା ଦେଖୁଥିବ, ପାଏନ୍ ବି ଇଥିନ୍ ବି ବହୁତ ଭରା ହେଇଛେ। ଏଟା ଆକ୍ଚୁଆଲି ଚାଲ୍ ଅଛି ତ, ହେଥିର୍ ଲାଗି ଜରା ନି ଯିବା। 3 ଘଣ୍ଟା। ସରଫ ପାଏନ୍ ଅଛି, ପାଏନ୍ ଏବେ ଆକ୍ଚୁଆଲି ନି ଅଟାବାର୍ ନ ବଲ ତ, ତ ବହୁତ ଡେଙ୍ଗା ହେଲାନ କିନି ପାଏନ୍ ତାର୍ ମାନେ ହେଥିରେ ରହିଗଲାନ, ଆଉ ଅଟା ଅଟି ନି କରବାର୍ ନ। ପଥର ମାନେ ବି ଅଜସ୍ର ଦେଖ, ଏଟା ଫଟେଇ କରି ତାର୍ ମାନେ ପକେଇଛନ୍ ଏଟା। ଆଉ ପଥର ସବୁ କେନ୍ ଅନା ଅନି ନି କରି ବଲ ତ, ହେନୁ ସବୁ ହେ ଭିତରୁ ଅନା ହେଇଛନ୍। ଆଉ ପଥର ଦେଖି ପାରୁଥିବ, ଫଟଉଛନ୍ ବି ହାଡ଼କେ ହେଟା। ତ ବହୁତ ଜଲ୍ଦି ଆମର୍ ଗାଁ ଏଟା ସପ୍ଲାଇ ପାଏନ୍ ବି ହେଇଯିବାନ। ଆଉ ତ ବେଶୀ ଦିନ ଲାଗିନ, ପୁରା ଭାଗେ ଭାଗେ ସବୁ କରି ସାରଲେନ ତ, ହେଥିର୍ ଲାଗି ଖାସ୍ କରି। ତ ଠିକ୍ ଅଛି, ନେକ୍ସଟ ବ୍ଲଗ୍ରେ ଫେର୍ ଭେଟ୍ ହେମା। ଯଦି ମୋର୍ ବ୍ଲଗ୍ ଭିଡ଼ିଓ ଭଲ୍ ଲାଗୁଛେ ତମକୁ, ତ ଠିକ୍ ଅଛି, କମେଣ୍ଟ ମାଧ୍ୟମରେ ସିଓର ଜଣାବ ଯେ କେନ୍ତା ଲାଗଲା। ଆର୍ ପ୍ଲିଜ୍ ମତେ ସପୋର୍ଟ କର, ଆର୍ ମୋର୍ ଭିଡ଼ିଓକେ ସେୟାର ଟିକେ କର ପ୍ଲିଜ୍। ତ ଠିକ୍ ଅଛି, ରଖୁଛେଁ। ତ ନେକ୍ସଟ ବ୍ଲଗ୍ରେ ଫେର୍ ଭେଟ୍ ହେମା।